Hello students, welcome to all CIS Computer in Sambalpuri YouTube channel କି। ଆଉ ଏଇଟା ଆମର୍ 100 ପ୍ରୋଜେକ୍ଟ ସିରିଜ୍ ଚାଲିଛେ। ଆଉ ଏଇଟା ହଉଛେ ଆମର୍ ପ୍ରୋଜେକ୍ଟ 2। ଆଜିରୁ ଆମେ ପ୍ରୋଜେକ୍ଟ 2 ଷ୍ଟାର୍ଟ କର୍ମା। ଆଉ ଆଜିର ପ୍ରୋଜେକ୍ଟରେ ଅଛେ if. If function ଆମେ କେନ୍ତା ହିସାବେ ୟୁଜ୍ କର୍ମା, ଆମେ ଶିଖ୍ମା। କାଏଁ କି ପ୍ରିଭିୟସ୍ କ୍ଲାସ୍ରେ ଆମେ ଇଫ୍ର କଣ୍ଡିସନ୍ ୟୁଜ୍ କରିଥିଲା ଆଉ ବହୁତେ ଷ୍ଟୁଡେଣ୍ଟ କହିଛନ୍ କି ଟିକେ ବୁଝି ନି ହେଲା। ତ ଆମେ ସେଇଟାକି କ୍ଲିଅରଲି ଆମେ ଏଇରେ ଡିସ୍କସ୍ କର୍ମା, କେନ୍ତା ହିସାବେ ବା କେନ୍ କଣ୍ଡିସନ୍ରେ ଆମେ ଇଫ୍ଟା ୟୁଜ୍ କର୍ମା। ଯେନ୍ତା କି ମୁଇଁ ଏଇ ଜାଗାରେ ଇଫ୍ର କିଛି ଏକ୍ଜାମ୍ପଲ୍ ଦେଇକିନା ମୁଇଁ ବୁଝାମି। ତ ଏଇଟା ହଉଛେ ଆମର୍ ଇଫ୍ର ଏକ୍ଜାମ୍ପଲ୍ 1। ତ ଏଇ ଜାଗାରେ ଆମକୁ କାଣା ହେଲା, କିଛି କଣ୍ଡିସନ୍ ଦିଆହେଇଛେ, ଯେନ୍ତା କି ମୁଇଁ ଇନୁ ହେଡ଼ିଂ ନେଇଛେ କିଛି ଷ୍ଟୁଡେଣ୍ଟ ନେମ୍, ଷ୍ଟୁଡେଣ୍ଟ ମାର୍କ ଆଉ ରିଜଲ୍ଟ। ତ ଏଇ ଜାଗାରେ ମୁଇଁ କାଣା କରବାର୍ ଅଛି, କଣ୍ଡିସନ୍ ମୁଇଁ ଦେଇଛେ, ରାଇଟ୍ ସାଇଡ଼୍ରେ ଯେନ୍ ଆମର୍ କଣ୍ଡିସନ୍ ଅଛି, ଯେନ୍ ଷ୍ଟୁଡେଣ୍ଟମାନଙ୍କର ଟୋଟାଲ୍ ମାର୍କ 350ରୁ ଅଧିକା ଥିବା, ଆମକୁ କାଣା କରବାର୍ ଅଛି, ସେମାନଙ୍କୁ ପାସ୍ ଶୋ କରବାର୍ ଅଛି। ଆଉ ଯାହାର ବି 350ରୁ କମ୍ ଥିବା, ତାହାକୁ ଆମେ ଫେଲ୍ କରବାର୍ ଲାଗି ଚାହୁଁଛୁଁ ବା ଫେଲ୍ କଣ୍ଡିସନ୍ଟା ଶୋ ହେବା। ତ ଏଇ ଜାଗାରେ ଆମେ କେନ୍ତା କରି କରିପାରମା ବୋଲେ, ଏଇ ଜାଗାରେ ଆମେ ୟୁଜ୍ କର୍ମା if function. ଓ ଆମେ ଏଇ ଜାଗାରେ କର୍ମା, ଫାର୍ଷ୍ଟ ଇକ୍ୱାଲ୍ ଟୁ ଦେମା, ଇକ୍ୱାଲ୍ ଟୁ if. ଦେଖ, ଇଫ୍ଟା ଆମେ ଦୁଇଟା କଣ୍ଡିସନ୍ରେ କରିପାରମା, ଇନକ୍ରିଜ୍ ନମ୍ବର ହିସାବେ ବା ଡିକ୍ରିଜ୍ ନମ୍ବର ହିସାବେ। ତାର୍ ମତଲବ ହେଲା ଆମେ ଯେନ୍ତା କି 90%ରୁ ଏବଭ୍ ବା 400 ମାର୍କରୁ ଏବଭ୍, ସେନ୍ତା ହିସାବେ ବି କରିପାରମା, ବା 400 ମାର୍କରୁ ବିଲୋ ବା 300 ମାର୍କରୁ ବିଲୋ, ସେନ୍ତା ବି ଆମେ କରିପାରମା କଣ୍ଡିସନ୍। ତ ମୁଇଁ ଏଇ ଜାଗାରେ ନଉଛେ କଣ୍ଡିସନ୍, ଯେନ୍ ଯେନ୍ ଷ୍ଟୁଡେଣ୍ଟର ଟୋଟାଲ୍ ମାର୍କ 350ରୁ ଅଧିକା ହେଇଥିବା, ତାହାକୁ ଆମେ କାଣା କରବାର୍ ଲାଗି ଚାହୁଁଛୁଁ? ପାସ୍। ଓ ଯେନ୍ ଷ୍ଟୁଡେଣ୍ଟମାନଙ୍କର 350ରୁ କମ୍ ମାର୍କ ଥିବା, ତାହାକୁ କରବାର୍ ଲାଗି ଚାହୁଁଛୁଁ ଆମେ ଫେଲ୍। ତ ପହେଲା ଆମେ କାଣା କର୍ମା? ଇନକ୍ରିଜ୍ ହିସାବେ କର୍ମା, ଯେନ୍ତାକି 350ରୁ ଅଧିକା ଯାହାର ହେଇଥିବା। ମୁଇଁ ଏଇ ଜାଗାରେ କଲି କାଣା? Equal to if, bracket start। ଓ ଆମେ ଏଇ ଜାଗାରେ ନେମା କାଣା? ଲଜିକାଲ୍ ଟେଷ୍ଟ ନେମା, ମାର୍କ, ଟୋଟାଲ୍ ମାର୍କରେ କ୍ଲିକ୍ କର୍ମା। ଓ ଏଇ ଜାଗାରେ ପୁଟ୍ କର୍ମା କଣ୍ଡିସନ୍ ଗ୍ରେଟର ଦେନ୍ କେତେ? 350। ଯେନ୍ ଷ୍ଟୁଡେଣ୍ଟମାନଙ୍କର ଟୋଟାଲଟା 350ରୁ ଅଧିକା ହେଇଥିବା, ତାହାକୁ ଆମେ କାଣା କର୍ମା? ପାସ୍। 350 ଲେଖି ସାରିଲା ପରେ କମା ଦେମା, ଡବଲ୍ କୋଟେସନ୍। କାଣା କରବାର୍ ଅଛି ଆମକୁ? ପାସ୍ ଶୋ କରବାର୍ ଅଛି। ଦେନ୍ ଡବଲ୍ କୋଟେସନ୍, ଦେନ୍ କମା। ଏଇଟା ଗୁଟେ ହେଲା ଲଜିକାଲ୍ ଟେଷ୍ଟ 1। ଦେନ୍ ଲଜିକାଲ୍ ଟେଷ୍ଟ 2ରେ କାଣା ଦେମା? ଯାହାର ବି 350ରୁ କମ୍ ମାର୍କ ହେଇଥିବା, ସେ ହେବା କାଣା? Fail. Then double quotation, bracket close, enter. ତ ଏଇ ଜାଗାରେ କାଣା ଶୋ ହେବା? ପାସ୍ ଶୋ ହେବା। କାଏଁ କି 350ରୁ ଅଧିକା ମାର୍କ ଅଛି। ସେନ୍ତା ହିସାବେ ଏଇଟାକେ ଆମେ ଡ୍ର କରିପାରମା। କିନ୍ତୁ ଆଉଥରେ ଗୋଟେ ଟେଷ୍ଟ କର୍ମା, equal to if, bracket start, ଟୋଟାଲରେ କ୍ଲିକ୍ କର୍ମା, greater than 350, comma, double quotation, pass, double quotation, comma, double quotation, ବାକିଟାକେ ଆମେ ଫେଲ୍ କରବାର୍ ଲାଗି ଚାହୁଁଛୁଁ, ଯାହାଟା 350ରୁ କମ୍ ଥିବା, ଏଣ୍ଟର। ତ ଏନ୍ତା ହିସାବେ ଦେଖ, ଦୁଇଟା କାଣା ପାସ୍ ଦେଖାଲା, କାହିଁକି 350ରୁ ଅଧିକା ଅଛି। ଯଦି ଆମେ ଟିକେ ଡ୍ରାଗ୍ କଲା ବୋଲେ ଏଇ ଜାଗାରେ ଗୁଟେ ଫେଲ୍ ଦେଖାବା, କାଏଁ କି ଏଇଟା 350ରୁ କମ୍ ଅଛି। ତ ଏନ୍ତା ହିସାବେ ଆମେ if put କରିପାରମା, ଯେନ୍ଟା ହଉଛେ ଆମର ଫାର୍ଷ୍ଟ ଏକ୍ଜାମ୍ପଲ୍। କରିହେବା? ଓକେ, ନେକ୍ସଟ ଏକ୍ଜାମ୍ପଲ୍ ଦେଖମା। ନେକ୍ସଟ ଆମେ ଦେଖମା ଏଇ ଡିକ୍ରିଜ୍ ହିସାବେ କେନ୍ତା ହିସାବେ ଆମେ ଫର୍ମୁଲାକେ ପୁଟ୍ କରିପାରମା। ଯେନ୍ତା କି ଆମେ ଏଇରେ କାଣା ଦେଲା? ପହେଲା ଗ୍ରେଟର ଦେନ୍ 350ରୁ ଯେନ୍ ବି ଷ୍ଟୁଡେଣ୍ଟର ମାର୍କ ଅଧିକା ଥିବା, ପାସ୍ ଅର୍ ଫେଲ୍ ଶୋ କରବା। କିନ୍ତୁ ଯଦି ଆମେ ସେହି ଜାଗାରେ ଡିକ୍ରିଜ୍ ହିସାବେ ଆମେ ଫର୍ମୁଲାକେ ପୁଟ୍ କରବା, ବୋଲେ ସ୍ମଲ୍ ହିସାବେ ଆମେ ପୁଟ୍ କରବାର୍ ଲାଗି ଚାହୁଁଛୁ, ବୋଲେ if, bracket start, total mark click କର୍ମା ଓ ଲେସ୍ ଦେନ୍ ଆମେ କାଣା କର୍ମା? ସପୋଜ୍ କଲା 350। ବୋଲେ ଏଇ ଜାଗାରେ ପହେଲା କାଣା ହେବା? ଯଦି 350ରୁ ଯେନ୍ଟା କମ୍ ଥିବା, ବୋଲେ ଏଇ ଜାଗାରେ ଆମର ପହେଲା କାଣା ଆସ୍ବା? ଫେଲ୍ ଆସ୍ବା, ଦେନ୍ ଆସ୍ବା ଆମର ପାସ୍। ବୁଝିହେଲା? ଯଦି ଆମେ ଗ୍ରେଟର ଦେନ୍ ହିସାବେ ନଉଛୁଁ, ବୋଲେ ଆମେ ପହେଲା କାଣା ନଉଥିଲା? ପହଲା ପାସ୍ ନଉଥିଲା, ଯଦି 350ରୁ ଅଧିକା ହେବା ବେଲେ ପହଲା ପାସ୍ ହେବା, ଦେନ୍ ଫେଲ୍ ହେବା। ସେନ୍ତା ହିସାବେ ଆମେ କାଣା ନେଲା, 350ରୁ ଯଦି କମ୍ ଥିବା ବେଲେ ପହଲା କାଣା ଶୋ କରବା? ଫେଲ୍ ଶୋ କରବା, ଦେନ୍ ପାସ୍ ଶୋ କରବା। ସେମ୍ ହେ, ଜଷ୍ଟ ଖାଲି ତାର୍ କଣ୍ଡିସନଟା ଚେଞ୍ଜ ହେଇଛେ। ଏଣ୍ଟର ଦେମା, ଏଇ ଜାଗାରେ ଶୋ କରବା ପାସ୍। ସେନ୍ତା ଏଇ ଜାଗାରେ ବି ଆଉ ଥରେ କରି ଦେଖମା। If bracket start, ଟୋଟାଲରେ କ୍ଲିକ୍ କର୍ମା, ଟୋଟାଲ ମାର୍କରେ ଲେସ୍ ଦେନ୍ 350। ଓ ଆମେ ଯେନ୍ 350 ନଉଛୁ, ଏଇ ତୁମେ ଭ୍ୟାଲୁକେ ଚେଞ୍ଜ ବି କରିପାର, କେନୁ 400 ବି କରିପାର, କେନୁ 200, କଣ୍ଡିସନ ୱାଇଜ୍। ଦେନ୍ କମା ଦେଲା, double quotation, fail, double quotation, comma, then pass. ତ ଏନ୍ତା ହିସାବେ ଆମେ ଡିକ୍ରିଜ୍ ହିସାବେ ବି ଫର୍ମୁଲାକେ ପୁଟ୍ କରିପାରମା, ଲଜିକାଲ ଟେଷ୍ଟ ଦେଇପାରମା। ଏଣ୍ଟର। ତ ଏଇଟାକେ ବି ଯଦି ଆମେ ଟ୍ରାଏ କର୍ମା, ସେମ୍ ରିଜଲ୍ଟ ଆସ୍ବା, ଗୁଟେ ଫେଲ୍ ଦେଖାବା, କାଏଁ କି ସେଟା 350ରୁ କମ୍ ଅଛି। ସେନ୍ତା ଯଦି ମୁଇଁ ଏଇ ଜାଗାରେ ଆଉ ଗୁଟେ ବି ଚେଞ୍ଜ କରିଦେଲି, ଯେନ୍ତା କି ସେକେଣ୍ଡର ମୁଇଁ ଚେଞ୍ଜ କରିଦେଲି, 200 କରିଦେଲି ବୋଲେ ବି ଏଇଟା କାଣା ଦେଖାବା? ଫେଲ୍ ଦେଖାବା। କାଏଁ ହେଲା କି 350ରୁ ସେଇଟା ବି କମ୍ ଅଛି। ନେକ୍ସଟ ଏକ୍ଜାମ୍ପଲ୍ ଦେଖମା। ଯଦି ଏଇଥିରୁ କିଛି ବି ଯଦି ବୁଝି ନି ହେବାର୍, କମେଣ୍ଟ କର କି ନା ବୁଝି ନି ହେବାର୍, ମୁଇଁ ଆଉ ଟିକେ ଟ୍ରାଏ କରମି କ୍ଲିୟରଲି ବୁଝାବାର୍ ଲାଗି।